ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର୍ ନମସ୍କାର। ସୁଭଦ୍ରାକେ ନେଇକିନା ବହୁତ ବଡ଼ ଖୁସି ଖବର, ଯେନ୍ମାନେ କି ବହୁତ ଦିନୁ ଅଟକି ଥିଲେ। ସୁଭଦ୍ରା ଅନଲାଇନଟା ଚାଲୁ ହେଇଗଲାନ। ଯେନ୍ ଯେନ୍ମାନେ ବି କରବାର୍ ଲାଗି ଚାହୁଁଛନ୍, ଜଲ୍ଦି କରିପାରବେ। ନୂଆଟା ଯେନ୍ମାନେ ରହିଯାଇଥିଲେ ଗଲା ଥର, ତ ଚାଲୁ ହେଇଗଲାନ। ସେମାନେ ଶୀଘ୍ର ଆସିକିନା ଅନଲାଇନ୍ ମାନେ କରିପାରବେ। ମୋ ସେବା କେନ୍ଦ୍ରକେ ଆସିକିନା ଅନଲାଇନ୍ ମାନେ କରି ପକଉନ୍ ଜଲ୍ଦି ଜଲ୍ଦି, ଚାଲୁ ହେଇଗଲାନ। ଆଉ ଫର୍ମ ମାନେ ବି ଅଙ୍ଗନବାଡ଼ିରୁ ଆନବେ ବୋଲେ ତ ଭଲ୍ କଥା, ଯଦି ନି ଆନବେ ବୋଲେ ବି ଆମର୍ ଇନେ ଆଭେଲେବୁଲ୍ ରହୁଛେ ଫର୍ମ ମାନେ। ତ ହେଥିର୍ଲାଗି ସୁଭଦ୍ରା ଯୋଜନା ଯେନ୍ମାନେ ବି ରହିଯାଇଥିଲେ ଗଲା ବର୍ଷ, ସେମାନେ ଯଦି ନି କରବା ବୋଲେ ଜଲ୍ଦି ଆସିକିନା ଅନଲାଇନଟା କରି ପକଉନ୍। ଏଥିନକା ସୁଭଦ୍ରା ଆଜି ହିଁ ଖୁଲିଛେ, 11 ବଜେ ପାଖାପାଖି ଖୁଲିଛେ। ତାର୍ ସର୍ଭର ଇସ୍ୟୁ ବହୁତ ଥିଲା ସକାଲୁ ସକାଲୁ, ଏଥିନ୍ ଭଲିଆ ଓପନ୍ ହେଇଗଲାନ। ତ ସମସ୍ତଙ୍କୁ ରିକ୍ୱେଷ୍ଟ, ଜଲ୍ଦି ଜଲ୍ଦି ଅନଲାଇନ୍ କରି ପକଉନ୍, କାଏଁଥିର୍ ଇନୁ ସର୍ଭରର କିଛି ଗ୍ୟାରେଣ୍ଟି ନାଇଁ, କେତେବେଲେ ବି ତାର୍ ଡାଉନ୍ ରହେବା। ତ ହେଥିର୍ଲାଗି ଯେତେ ଜଲ୍ଦି କରିପାରବେ ସେତେ ଜଲ୍ଦି ଭଲ୍ ହେବା। ଇଟା ଦେଖୁଛନ୍, କେତେ ଦିନୁ ବନ୍ଦ ଥିଲା ପରେ ଏଛିନ୍ ଯାଇକି ଖୁଲିଛେ। ତ ହେଥିର୍ଲାଗି ଯେତେ ଜଲ୍ଦି ହେବା ତାମାନେ ସେତେ ଜଲ୍ଦି ଆପଣମାନେ ଅନଲାଇନଟା କରି ପକଉନ୍, ଇଟା ଏକା ଭଲ୍ ରହେବା। ତ ମୋ ସେବା କେନ୍ଦ୍ରକେ ଯାଇକିନା ଆପଣମାନେ ଅନଲାଇନ୍ କରି ପକଉନ୍। ବର୍ତ୍ତମାନ ମୁଇଁ ଏଛିନ୍ ମୋ ସେବା କେନ୍ଦ୍ରରେ ଅଛେଁ, ଆମର୍ ତାଣ୍ଡି ଆଜ୍ଞା ବି ଇଟା ଅଛନ୍। ତ ଆମର୍ ପଞ୍ଚାୟତର ଖାସ୍ ମୁଇଁ କହବାର୍ ଲାଗି ଚାହୁଁଛେଁ କି ଜଲ୍ଦି ଆସିକିନା ଅନଲାଇନଟା କରି ପକଉନ୍। ହଉ, ତ ଭିଡ଼ିଓ ଭଲ୍ ଲାଗଲା ବୋଲେ ଟିକେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ ବି ଟିକେ କରବେ।